ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ କେତେ ଦିନର୍ ବାଦ୍ ମୁଇଁ ଇଟା ଷ୍ଟାର୍ଟ କରିଛେଁ ମୋର୍ ବ୍ଲଗ୍ ଭିଡିଓ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସବସ୍କ୍ରାଇବ୍ କରବେ। ଆଉ ଏତେ ଲେଟ୍ କେନ୍ତା ହେଲା ଭିଡିଓ, ଆପଣମାନଙ୍କୁ ମୁଇଁ କହୁଛେଁ। ତ କିନି 15 ଦିନ ଉପରେ ହେଲାନ ବର୍ଷା ହଉଛି କେତେଟି, ଆପଣମାନଙ୍କର୍ ସାଇଡ୍ ବି ହଉଥିବା। କେଭେ ତ ଖରା କରବାର୍ ନାଇଁ ଦେଖବାର୍ ମୁଇଁ। ତ କିନି ଆଜିକା ଦିନ ହଉଛେ ଶନିବାର, ଆଉ ଆଜି କିନି ରଥଯାତ୍ରା, ଆଜି ରଥଯାତ୍ରା ବି ଏ। ବେଲେ ଯେନ୍ ପହେଲା ରଥଯାତ୍ରା ହେଇ ସାରଲାନ, ତାର୍ ପରେ ଯେନ୍ 10 ଦିନର୍ ବାଦ୍ ହେସି ଦଶମୀ ଯେନ୍ କହେସନ୍, ସେ ରଥଯାତ୍ରା ଆଜି। ତ ଆପଣମାନେ ଦଶମୀ ମାନଲେ କି ନି ଯେ କହେବେ। ଆମେ ତ ମାନିଛୁଁ ଦଶମୀ। ଆଉ ଦଶମୀ ମାନବାରଟା କିନି କୁଇଲତା ମାନକର୍ ଜହ ତିହାର୍ ଏ। ତ ଆମେ ତ କୁଇଲତା ଆଉଁ, ତ ଆମେ ଆଜି ଦେବତା କରିଛୁଁ, ମା ଲକ୍ଷ୍ମୀ ବସେଇଛୁଁ। ଆଉ କିନି ଆଜିକା ପୁରା ଯେନ୍ତା ନୂଆଖାଇ ଦିନେ ମାନସନ୍ ହେନ୍ତା ପୁରା ହେଇଛେ। ତ ଆଉ ଗୁଟେ କଥା କହେମି, ଲକି କିନି ପଢ଼ି ଯିବାର୍ କେ ଏତେ ରକମ୍ କରେ, ଏତେ ରକମ୍ କରେ, ବେଲେ ହେତି ଟେନସନ୍ ଲାଗି ବି ମୁଇଁ ଭିଡିଓ ନାଇଁ ବନଉଥେଁ। ଯଦି କିନି ଟେମ୍ପୁ ଥି ପଠାବ କିନି ବେଲେ ଟେମ୍ପୁ ଥି ଡେଗି ଦିଏ, ଆଉ ଯଦି ସ୍କୁଟି ଥି ନେଇଦେବ କିନି ବେଲେ ସ୍କୁଟି ଥି ବି ଡେଗି ଦିଏ। ତ ମୁଇଁ ଆଜି ତାହାକେ କିନି ଚାଲି ଚାଲି ଏକା ଛାଡ଼ି ଯାଇଥିଲି ସ୍କୁଲ ତକ୍। ତ ସେନ ବି ସେ କାନୁଥିଲା, ଲେକିନ୍ ତାର୍ ମ୍ୟାଡମ୍ ମାନେ ଆସିକରି ଜବରଦସ୍ତି ନେଲେ ତାହାକେ ଆର୍ ସ୍କୁଲେ ରଖିଛନ୍। ଆଉ ତାର୍ ପରେ ମୁଇଁ ଘରକେ ଆସଲି ଆଉ କଲ୍ କଲି ବେଲେ କିନି କହୁଥିଲେ, କାନୁଛେ ତାଲି ତୁମ୍ ନାଇଁ ପରବାର୍ ବୋଲି। ତ କେନ୍ତା କରବା ସେ ଛୁଆ ସ୍କୁଲ ଯିବାର୍ କେ ଯେ, ମତେ ହେଥିର୍ ଲାଗି ବହୁତ ଚିନ୍ତା ଲାଗୁଥିଲା। ବେଲେ ହେଥିର୍ ଲାଗି ମୁଇଁ ଭିଡିଓ ଟିକେ ବନାବାର୍ ବନ୍ଦ କରିନେଇଥିଲି। ତ ଚାଲ ଦେଖମା, ଆଜି ମୁଇଁ ଷ୍ଟାର୍ଟ କରିଛେଁ, ଆଉ ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍। ଆଉ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ମତେ କମେଣ୍ଟ କରବେ। ତ ରନ୍ଧାବଢ଼ା ଆଜି ସଲାନ, ଟାଇମ୍ ହଉଛି 11 ବାଜିଛେ। ଆଉ କିନି ଆଗକେ ଦେଖମା କାଣା କାଣା ମୁଇଁ କରମି। ଆଉ ଦେଖୁନ୍, ସେ ଯେନ୍ ଶାଢ଼ୀଟା ମୁଇଁ ଏଭେ ଦେଖେଇଥିଲି ଆପଣମାନଙ୍କୁ ଅର୍ଡ଼ର କରିଥିଲି ବୋଲି, ତ ସେଥିନର୍ ବ୍ଲାଉଜଟା ମୁଇଁ ବନେଇ କରି ଇଟା ପିନ୍ଧି ଦେଇଛେଁ। ଦେଖୁନ୍ ତ କେନ୍ତା ଲାଗୁଛେ ଯେ ଆପଣମାନଙ୍କୁ। ଦେଖୁନ୍, ବଢ଼ିଆ ତ ଦିଶୁଛି କଲର୍। କମେଣ୍ଟ କରବେ ମତେ, କେନ୍ତା ଦିଶୁଛେ କହେବେ। ତ ପୁରା ସିଲ୍କ ଶାଢ଼ୀ ହେ, ମସ୍ତ ଲାଗୁଛେ ପୁରା। ବର୍ଷା ମାସେ ପିନ୍ଧବ ବେଲେ ବି ଜଲ୍ଦି ଶୁଖିଯିବା ଏଇ ଶାଢ଼ୀଟାକ। ଆଉ ଦେଖୁନ୍, ବହୁତ ପତଲା ଅଛେ, ପୁରା ପତଲା। ଆଉ ବ୍ଲାଉଜ ବି ମୁଇଁ ଇଟା ସିଲେଇଛେଁ, ବ୍ଲାଉଜ ବି ବଢ଼ିଆ ଅଛେ। ଆଉ ଭଲ୍ ଲାଗଲା ମତେ ଏଇ ଶାଢ଼ୀର ଡିଜାଇନ, ପୁରା କପଡ଼ା ବି ଭଲ୍ ଲାଗଲା, ସବୁ ଭଲ୍ ଲାଗଲା। ଆଜି କାଣା କାଣା ରାନ୍ଧିଛେଁ ମୁଇଁ ଆଉ କାଣା କାଣା କରିଛେଁ। ସକାଲେ ତ ଆମେ ଖିରି ଆଉ ବରା କରି କରି କିନି ଭୋଗ୍ ଲଗାଲୁ, ଦେବତା କନୁ ଯେନ୍ଟା କି ମୋର୍ ଶଶୁର୍ କଲେ। ତ ସେଟା କିନି ଆମେ ନାସ୍ତା ହିସାବେ ଖାଏଲୁ ଇହାଦେ ଖିରି ବରା। ଆଉ ଆଜି ମୁଇଁ ସାଦା ସିମ୍ପଲ୍ ରାନ୍ଧିଛେଁ। ତ ଚାଲ ଦେଖମା, ଆଉ ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍। ଆଉ ଚାଲ ଟିକେ ବାହାରେ ମୁଇଁ ଦେଖେଇଦେମି ମୌସମଟା କେନ୍ତା ହେଇଛେ ଯେ। ଆଉ ସବୁଦିନ ଏନ୍ତା ହିଁ କରୁଛେ, କପଡ଼ା ଲତା ତ ବିଲକୁଲ ହିଁ ନାଇଁ ଶୁଖବାର୍। ଆମେ କାଚବାର୍ ହିଁ ନାଇଁ। ମୁଇଁ ପୁରା କେତନିଟି ଗଦେଇ ଦେଇଛେଁ କପଡ଼ା, ଖାଲି ଶାଢ଼ୀ ଗୁଟେ ଗୁଟେ କାଚୁଛେଁ, ଯେନ୍ଟା କି ପତଲା ଶାଢ଼ୀ ମାନେ ସିଫନର ବୋଇଲେ ସେଟା ଶୁଖୁଛେ। ତ ଚାଲ ଦେଖମା ଆଗକେ, ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍। ଦେଖୁନ୍ କେନ୍ତା ବର୍ଷା ହଉଛେ ଯେ, ସବୁଆଡ଼େ ଏନ୍ତା ପେନ୍ ପେନ୍, ଏନ୍ତା ଟୁପୁର୍ ଟୁପୁର୍ ବର୍ଷୁଛେ ନ। ଆଉ ଆମର୍ ଲକି ପଢ଼ିକରି ଆସ୍ଲାନ ଏଟା। ଦେଖୁନ୍, ପୁରା ସକାଲୁ ସେ ଏନ୍ତା ହଉଛି। ମୁନଗା ଗଛ ଟିକେ ଦେଖିନଉ। ଏଇ, ନେବ ଝାଟା। ଝାଡୁ ଟିକେ ମାରି ନେଲେ ଯାଇକି ପେନ୍ ମାନେ କାନ୍ଥି ଟିକେ ଫିର୍ ଓଲ୍ ଯାଉଛି। ଇଆଡ଼େ ବି କେତେ ପେନ୍ ଜମିଛି ଦେଖୁନ୍। ଏଇଟା କାଣା ହେଲେ ସକାଲୁ କପଡ଼ା ଶୁଖାବ କହ? ଆର୍ ଦେଖୁନ୍। ତ ଏ ଉପରକେ ନାଇଁ ଚଢ଼ା, ସଲ୍ଲି ପଡ଼ବୁ ଆ ବେଟା, ଆ ନ। ତ ସବୁଆଡ଼େ ପୁରା କଞ୍ଚା କଞ୍ଚା, ତାର୍ ମାନେ ବି ପେନ୍ ଅଛି ଦେଖୁନ୍। ଏଟା 3-4 ଦିନ ହେଲାନ ଲଗାତାର ପୁରା ଏନ୍ତା କରୁଛେ। ତ ତ ଚାଲ ଯିମା, ଟାଇମ୍ ହେଇଗଲାନ, ହାଦେ 12 ବାଜିଗଲାନ। ତ କିନି ଖାଏବାର୍ ଲାଗି ଯାଏସିଁ। ଆଉ ମୁନଗା ଶାଗ୍ ଦେଖୁନ୍, ପୁରା ଲସଲସାନୁ ପାହଲିଛେ, ମସ୍ତ ଲାଗ୍ବା। ଲେକିନ୍ ଆମେ ଖାଇ ଖାଇ ବୋର୍ ହେଇଗଲୁନ। ମୁନଗା ଶାଗ୍ କେତେ ଖାଏବ ହେଲେ। ଦେଖୁନ୍ ବାଦଲ୍ ପୁରା। ତ ଚାଲ ଯିମା ତଲକେ। ଦେଖୁନ୍, ଆଜିକା ମୁଇଁ କିନି ମୁଗ୍ ଦାଏଲ୍ ପକେଇକରି ଦାଲମା ବନେଇଛେଁ, ଏନ ପାତଲଘଣ୍ଟା ଖଟା, ଆଉ ଆଜି ନୁନ୍ ମିର୍ଚା ଶାଗ୍ ନେ ରାନ୍ଧି ଆଜିକା। ତ ଆଜିର୍କା ସାଦା ସିମ୍ପୁଲ୍। ଆଉ ଆଜି ତ ଭୋଗ୍ ନାଇଁ ଲଗାନ୍ ଭାତ୍ ତୁନ୍, ଖାଲି ଖିରି ଆଉ ବରା ବେଲେ କିନି ଲଗେଇ କରି ଆମେ ପିଆଜ୍ ଲେସୁନ୍ର ବି ଭାତ୍ ତୁନ୍ ରାନ୍ଧିଛୁଁ। ତାର୍ପରେ ଇଟା କିନି ଶୁଖା ମିର୍ଚା ଆନିଛେଁ ମୁଇଁ, ଆଉ ନୁନ୍ ଟିକେ ଥି ଚିଟକି ନେମି, ଆଉ ଦାଲମା ସାନି ସାନି କରି ଖାଏମି। ଆଉ ମୁଗ୍ ଦାଏଲ୍ର ଦାଲମା ଆଜ୍ ବଢ଼ିଆ ଲାଗୁଥିଲା। ଆଉ କିନି ବାଦଲ୍ ବାଦଲ୍ ପାଗ୍ କରିଛେ ପୁରା, ବର୍ଷା ବର୍ଷା ହଉଛେ ନ ଯେତେବେଲେ ଦେଖବ। ଆଉ ଏଟା ମୁଇଁ ସାନି ସୁନା କରି ଦେଖୁନ୍ ଖାଏମି ଇହାଦେ। ତ ବଢ଼ିଆ ଲାଗୁଛେ ଭାତ୍ ତୁନ୍। ଆଉ ଅଲୁଆ ଭାତ୍ ଲଗେଇଛୁଁ ଆଜିର୍କା, ଦାଲମା ଖଟା ଥି ଅଲୁଆ ଭାତ୍ ଖାଏବ, ବହୁତ୍ ବଢ଼ିଆ ଲାଗ୍ସି। ବେଲେ କିନି ନ ଦେଖୁନ୍ ମୋର୍ ମୁଡ଼ର୍ ବାଲ୍ କିନି କେତେ ଝଡ଼ି ଗଲାନ, କେତେ ପୁରା ଆଦେ ପୁରା ସିତିଆ ବି କେଡ଼େ ବଡ଼୍ ଦିଶୁଛେ ଦେଖୁନ୍। କେନ୍ତା ବାଲ୍ ଝଡ଼ି ଗଲାନ ଇଟା ସବୁ। ତ ମୁଇଁ ବାଲ୍ ନାଇଁ ଝଡ଼ବା ଜାଣା ହଉ ତେଲ୍ଟେ ଲଗାମି। କାଣା ଲଗାଲେ ହେବା ଯେ କମେଣ୍ଟ କରବେ ଆପଣମାନେ ଯଦି ଜାନିଛନ୍ ବେଲେ, କେଁ ତେଲ୍ ଲଗାଲେ ହେତା ଯେ। ଦେଖ, ଇଟା ଆମେ ବସିଛୁଁ ଉପରେ। ଆଉ କାଁ କରୁଛୁ ଲକି, କହିନେ ତ? ଉକେନ୍ ଉଡୁଛୁ। ଲକିର୍ ମୁଡ଼େ କିନି କେତେ ଉକେନ୍ ହେଇଛେ ନା ବାବୁ? ଉକେନ୍ ବେଲେ କିନି ଉକେନ୍ ଲିକ୍ ହେଇଯାଇଛେ ବେଲେ ମୁଇଁ ଇଟା ଉପରକେ ଆସିଛେଁ। ଆଉ ତାର୍ ମୁଡ଼େ କିନି ଉକେନ୍ ବେଟି ନଉଛେଁ ନା ବାବୁ, ଚାବୁଛନ୍ ରେ। ଇସ୍କୁଲୁ ଡେଗେଇ ଆନିଛେ ଉକେନ୍, କାଁ କରବ? ତ ବାଲ୍ ବି ବଢ଼ିଗଲାନ, କଟେଇ ନେମି। ଆଉ ଇହାଦେ କିନି ଟାଇମ୍ ହଉଛେ 4:30। ମୁଇଁ ମୁହଁ କାନ୍ କିଛି ନୁହେଁ ଧୁଁ, ଶୁଇକରି ଇହାଦେ ଉଠିଛୁଁ ନା ବାବୁ? ଆଉ ଆମର୍ ଲକି ଶୁଇକରି ଉଠଲା, ଆଉ ଟିକେ କାଁ କଲା କହିନେ ତ? ପଢ଼ଲି। କାଣା ପଢ଼ଲୁ? ଅ ଆ। ଅ ଆ, ହିନ୍ଦୀ ବହି ଟିକେ ଲେଖଲା ତାପନେ, ଆଉ ତାର୍ ପରେ ତାର୍ ମୁଡ଼୍ ଖୁଜଉଥିଲା ବେଲେ କିନି ଇଟା ମୁଇଁ ଉକେନ୍ ବେଟି ହେଇଛୁଁ, ଉକେନ୍ ବେଟୁଛେଁ ନା ବେଟା। ସକାଲେ ବି ପାଏନ୍ ପୁଟୁର୍ ପୁଟୁର୍ କରୁଥିଲା, ଇହାଦେ ବି ଦେଖୁନ୍ ଚୁପୁର୍ ଚୁପୁର୍ ବୁଟୁର୍ ପୁଟୁର୍ ବର୍ଷୁଛେ ନ। ଏଇଟା ଟିକେ ବାକି ଇନକେ ଜହ ନାଇଁ ପାଇବାର୍ ବେଲେ ଆମେ ବସିଛୁଁ। ଆଉ ଲକିର୍ ମୁଡ଼େ ଇଟା ମୁଇଁ ଦେଖୁଛେଁ ଉକେନ୍। ତ ମୁଇଁ ଦେଖିନେସି ଗୁଟେ ଯୁଡ଼େ ବାହାରବା କେଁ। କେଲକା ଦେଖିଥିଲି ଯେ ବାହାରିଥିଲା ଉକେନ୍। ଛୁଆମାନଙ୍କର୍ ନ ଡେଗେଇ ଆନିଛେ ନା ବାବୁ ଉକେନ୍। କେତେ ଚାବୁଛନ୍ କହିନେ ତ? ଜୋରେ ଚାବୁଛନ୍। ଜୋରେ ଚାବୁଛନ୍, ଖୁଜଉଛେ। ଛି, ଉକେନ୍ ମୁଡ଼ା ହେଇଗଲୁ ସେତେ, ଉକେନ୍ ମୁଡ଼ା। ଏଇଟା ଦେଖ କାଣା ହେଲାନ। ଧର୍ ମୋବାଇଲ୍ ଧର୍, ମୁଇଁ ଉକେନ୍ ବେଟି ନେସି ତାର୍, ଉକେନ୍ ବେଟସି। ଭିଡ଼ିଓ ବନ। ଝୁମରା ଲାଗଲା ନା? ଟିକେ ଉପର କର ମୋର୍ ମୁହଁ। ଉକେନ୍ ଉରୁଛେ ମୁଇଁ, ଉକେନ୍ ଉରୁଛେ ରେ। ଲକିର୍ ମୁଡ଼େ ଉକେନ୍ ହେଇଛେ। ଏ ଲକି, କେନ ଏ ଉକେନ୍ ଡେଗେଇ ଆନଲୁ ରେ? କେତେ ଅଛି? ଉକେନ୍ ତ କମ୍ ଅଛି, ଲିକ୍ ପୁରା କେତେ ନିଟି ଅଛି ବୁଆ। ଲିକ୍ କେନ୍ତା ଫାଟସି ଦେଖଲୁ? ଲିକ୍ କେତେ ନିଟି ହେଇସି, ଉକେନ୍ କମ୍ ଅଛି। ନା ରେ ବାବୁ। ଛି, କୁହୁରା ଛୁଆଟିଆକୁ। ବାବୁ। କାର୍ ମୁଡ଼ୁ ଉକେନ୍ ଡେଗେଇ ଆନଲୁ ରେ? ଏ ଲକି। କାର୍ ମୁଡ଼ୁ ଉକେନ୍ ଡେଗେଇ ଆନଲୁ? ଏତି କେନ୍ତା ପଢ଼ି ନାଇଁ ଯିବା ଯେ କହିନେ ଟିକେ। ନାଇଁ କେତେବେଲେ ନା। କେନ୍ତା ତି ସେ ଟେମ୍ପୁ ଥି ଡେଗି ନଉଛୁ, ସ୍କୁଟି ଥି ଡେଗି ନଉଛୁ, କହିନେ ଟିକେ। କାଏଁଯେ ପଢ଼ି ନାଇଁ ଯିବା? କହିନେ ଟିକେ। ଦେଖବେ ସଭେ। ପଢ଼ି କାଏଁଯେ ନାଇଁ ଯିବାର୍ କହିନେ? କାଁ ହେଲା ଯେ ପଢ଼ି ନାଇଁ ଯିବାର୍? ତତେ କିଏ ପିଟସନ୍? କାଏଁଥିର୍ ଲାଗି ନାଇଁ ଯିବାର୍ କହିନେ ଟିକେ? ହେଁ? କହ। କହିନେ ବୋ। ଆଉ କାଏଁ ସେ ପଢ଼ି ନାଇଁ ଯିବା? ସଭେ ପଢ଼ି ଯାଉଛନ୍ ପଚରା। ଇନ ସବ୍ ଯେତେ ବି ଛୁଆ ଦେଖସନ୍, ତାକର୍ ମା ମାନେ କିନି ସଭେ ପଢ଼ି ବଟାସନ୍। ତୁଇ ବି ପଢ଼ି ଯିବୁ। ହେଁ? ପଢ଼ି ଯିବୁ କି ନି କହ? ନାଇଁ। କାଏଲ୍ ତ ଛୁଟି ଏ। କାଏଲ୍ ତ ଛୁଟି ଏ, ସୋମବାର ଦିନେ ଯିବୁ କି ନି କହ? ହଁ। ଯିବୁ ତ ନା? କାଏଲ୍ ତ ସଣ୍ଡେ। ହଁ, କାଏଲ୍ ସଣ୍ଡେ। ମଣ୍ଡେ ଦିନେ ଯିବୁ କି ନି? ହଁ, ଯିମି। ମଣ୍ଡେ ଦିନେ ଯିବୁ ହେଲା, କେନ୍ତା। ମୋର୍ ଦାଁତେ ଆଉ ଗୁଟେ ଦାଁତ ବାହାରଲା। ହଁ, ତୁଇ ତ ଦାଁତ ନାଇଁ ଭାଙ୍ଗଲୁ, ସବୁ ଡବଲ ହେବା, କେନ୍ତା କରବୁ? କେନ୍ତା ଭାଙ୍ଗମା? ହଲୁଥିଲା ବେଲେ ଭାଙ୍ଗି ଦେତୁ କି ନି? ନାଇଁ ହଲବାର୍। ନାଇଁ ହଲବାର୍? ହୋ କାଣା? ହଁ। କାଲି ଆମର୍ ହେନ ଘିଚିବେ, ଇନ ରଥ ଘିଚିବେ ନା ବାବୁ? ହଁ। ବଜାରେ ଲକି ସାଙ୍ଗେ ଆମେ ଦେଖି ଯିମୁ। ପହଲା ରଥକେ ତ ତୁଇ ନାଇଁ ଥାଇ, ପୁରୀ ଯାଇଥିଲୁ। ଏନେ ସମୁନ୍ଦର ନୁ ଗାଧେଲି ଏନ୍ କରି। ଏ ପୁରୀ ଯାଇଥିଲୁ, କାଣା କାଣା କଲୁ ଟିକେ କହିନେ। କହିନେ। ପୁରୀ ଗଲି, ବଲା ଘିନଲି। କେନ୍ ବଲା ଘିନିଛେ ଦେଖ, ଇଟା ପିନ୍ଧିଛେ ଇଟା। ଇଟା ଘିନିଛେ ବଲା। ଆର୍ ଫେର୍ ଗାଡ଼ି ଘିନଲି, ଥାର୍ ଘିନଲି, ଫେର୍ ମୁନ୍ ବଲ୍ ଘିନଲି। ମୁନ୍ ବଲ୍ ଘିନଲା। ଆଉ ସମୁଦ୍ର ଥି ଗାଧଲୁ? ହଁ। ମଜା ଲାଗଲା? ହେଁ? ଆଉ ମୋର୍ ଲାଗି କାଣା କାଣା ଆନିଛୁ ଟିକେ କହିନେ। କହିନେ, ମୋର୍ ଲାଗି କାଣା ଆନିଛୁ କି? ଏ ଚୁଡ଼ି, ଏ ଶଙ୍ଖା ଚୁଡ଼ି, ଏଟା ଆଉ କାଣା ଆନିଛୁ? ଆଉ ତଲେ ବେଗ୍। ପର୍ସ, ବେଗ୍ ଆନିଛି ନା ବାବୁ? ଆଉ ଗୁଟେ କାଣା ଆନିଛି କା? ଚେନ୍ ଆନିଛି ପିନ୍ଧବା ବୋଲି। ଆମର୍ ବାବୁ, ଲକି ବାବୁ ଆନିଛି ନା ବାବୁ? ଇଟା ଆନିଛି, ଇଟା ଶଙ୍ଖା ଚୁଡ଼ି ଆନିଛି ପୁରୀ ନ। ଦେଖୁନ୍, ଇତାରୁ କେନ୍ ବେଟା ଆମର୍ ନୁହେଁ ସରେ। ଆଉ ଆଜି କିନି ବାଦଲ୍ ବାଦଲ୍ କରୁଛେ। କାଲିକା ଦେଖିଯିମୁ ରଥ୍। ରଥ ଦେଖିଯିବୁ ବାହାରେ? ଦେଖ, ଯଦି ବର୍ଷା ନାଇଁ ହଉଥିବା ବେଲେ ଯିମା ଗା କାଲିକା। ଆଉ ଏନ୍ତା ବର୍ଷା ହଉଥିବା ବେଲେ କାଣା ଦେଖବୁ ରଥ? କିଛି ନାଇଁ, ଛତା ଧରିକରି ପଲେଇମା। ଛତା ଧରିକରି କେନ୍ତା କରି ଯେତୁ? ଯିମା। ଆମେ କେନେ ବସିଛୁଁ ଦେଖ ଟିକେ ଦେଖ। ଲକିକେ ଦେଖ କେନ୍ତା ବସେଇଛେଁ ଇଟା ଯେ। ଶୁଇଛେ, କେନ୍ ନୁରୁଛେ ନା ବାବୁ? ତ ଚାଲ ଯିମା ତଲକେ, ଆଉ ତଲେ ଯଦି କାଣା କାଣା କରମୁ ବେଲେ ଦେଖାମି। ନାସ୍ତା କେନ୍ତା କରବୁ, ଘିନି ଆନବୁ? ମୋର୍ ବାପା ହେଲେ ଚାଉମିନ୍ ଘିନି ଆନବା। ଚାଉମିନ୍ ଖାଇବୁ? ଚାଉମିନ୍ ଘିନି ଆନବା କହୁଥିଲା। ଠିକ୍ ଅଛେ, ସେ ଚାଲ ଯିମା ତଲକେ। ଆମେ ଉକେନ୍ ଭେଟି ସାଇଲୁନ, ହାତ୍ ହୁତା ଟିକେ ଧୁଇଲେ ଯାଏ ଅସ୍କଟ ଲାଗୁଛେ। ଉକେନ୍ ମୁଡ଼ାକେ ଅସ୍କଟ ନାଇଁ ଲାଗ୍ବାର୍ ନା ବାବୁ? ଦୁଇଟା ଉକେନ୍ ଭେଟଲି, ଦୁଇଟା। ଥିଲି ଯେ। ଖୁଜଉଛେ ଆଉ, ମୁଡ୍ ଖୁଜଉଛେ? ନାଇଁ ଖୁଜାବା। ଠିକ୍ ଅଛେ, ଚାଲ୍ ଯିମା ହେଲା। ଠିକ୍ ଅଛେ। ତାର୍ ପରେ ଇଟା ମୁଇଁ ଆସ୍ଲି ତଲ୍କେ, ଆଉ ଆଜିକା କିନି କିଛି ପୁରା ଚଟପଟା ଖାଇବାର୍ ମନ୍ ଲାଗୁଥିଲା, ବେଲେ ମୁଇଁ ଦେଖିଲି କିନି କାହ୍ଲୁନୁ ସେ ଚନା ବୁତରା ହେଇଥିଲା, ମଟର୍ ଚନା, ତ ମୁଇଁ ଇନ ଇହାଦେ ରାଗ୍ ଚନା ବନାମି। ତ ଦେଖୁନ୍, ଚନାକେ ସିଝେଇ ଦେଇଛେଁ। ଆଉ ଇନ କିନି ମସଲା ପିସି ନେଇଥିଲି, ମସଲା ଥି ଯୁଡ଼େ ପିଆଜ୍, ପାତଲ୍ଘଣ୍ଟା ଯୁଡ଼େ, ଧନିଆ ପତର୍, କଞ୍ଚା ମିର୍ଚା, ଅଦା, ଲେସୁନ୍ ଆଉ ଜିରା ଦେଇକରି ମୁଇଁ ଇଟା ପିସିଥିଲି। ତ ଭଲ୍ସେ କରି ମସଲାକେ କଷିଦେଲି, ଆଉ ଚନା ସିଝିଗଲା କି ଏଥି କିନି ମୁଇଁ ଦେଇକରି ଭଲ୍ସେ କରି କଷି ନଉଛେଁ। ନୁନ୍ ନୁନା ବି ସବୁ ଦିଆ ହେଇଛେ, ଆଉ କଞ୍ଚା ମିର୍ଚାକେ କିନି ଇନ ଫାଲ୍ ଫାଲ୍ କରି ଦେଇଛେଁ। ତାର୍ ପରେ ଇଥିର୍ ଉପରେ ଧନିଆ ପତର୍ ନାଇଁ ଦିଏଁ, ଇନ ଦେଇଛେଁ। ଦେଖୁନ୍, ଆଜିର ଚନା ପାକ୍ କେନ୍ତା ହେଇଛେ। ତ କଞ୍ଚା ମିର୍ଚା ତ ଦିଆ ହେଇଥିଲା, ବେଲେ ପିଆଜ୍ ଆଉ ଧନିଆ ପତର୍ କାଟିକରି ଉପରେ ଦେଇଛେଁ, ଆଉ ମୁଇଁ କିନି ସସ୍ ଟିକେ ବି ଦେଇଛେଁ। ମସ୍ତ ଲାଗୁଥିଲା ପୁରା ଚନା ପାକ୍, ଚନା ଚରପଟି ଜାଣା କହେଲେ ବି ହେବା। ଆଉ ବଢ଼ିଆ ପୁରା ରାଗ୍ ବି କରୁଥିଲା। ତ ଲକି କିନି ଇଟା ଖାଇକରି ବତା ବଏଲି ଯେ ବଢ଼ିଆ ଲାଗୁଛେ ବୋଲଛେ। ଆଉ ମୁଇଁ ଇଟା ଖାଉଛୁଁ ସଭେ। ତ ଖାଇ ଖୁଆ ସାରସି ଆଉ ଆଗ୍କେ ଦେଖମା କାଣା କାଣା କରମି ଯେ। ଆଉ ସସ୍ ଟିକେ ଦେଇଥିଲି, କାରଣ କି ବହୁତ ରାଗ୍ କରୁଥିଲା ବେଲେ କିନି ଟିକେ ଟିକେ ମିଠା ଲାଗ୍ବା ବୋଲି ବି ସସ୍ ଟିକେ ଦେଇ ନେଇଛେଁ। ତ ମସ୍ତ ଲାଗୁଛେ, ଆମେ ଏନ୍ଜୟ କରସୁଁ। ତାର୍ ପରେ ଇନ ଦେଖୁନ୍, ଖାଇ ଖୁଆ ସାଇଲି, ଆଉ ଇନ ମୁଇଁ ସେକୁଛେଁ ରୁଟି। ଆଉ ଆଜି ମୁଇଁ ବେଲିଛେଁ ରୁଟି, ଦେଖୁନ୍, ଚେର୍ ଖୁଟିଆ ରୁଟି ଆଉ ତିନ୍ ପ୍ରକାରର୍ ବନେଇଥିଲି। ଚେର୍ ଖୁଟିଆଟା ଇଟା ଗୁଟେ, ତାର୍ ପରେ ବନେଇଥିଲି ତିନ୍ ଖୁଟିଆ ଆଦେ ପରଠା, ଆଉ ଗୁଟେ ଗୋଲ୍ଟା ବନେଇଥିଲି ଯେ ଗୋଲ୍ଟା ନାଇଁ ଦେଖେଇନ। ତାର୍ ପରେ ଇନ ଦେଖୁନ୍, ଆମର୍ ରାତିରର୍ ଖାନା ଇଟା ମଞ୍ଚୁରିଆନ୍ ଆଉ ରୁଟି। ତ ଆଜିରର୍ ଭିଡିଓଟା ଏତେ ଥିଲା। ଆପଣମାନଙ୍କୁ ଯଦି ଭଲ୍ ଲାଗିଛେ ବୋଇଲେ ପ୍ଲିଜ୍ ଗୁଟେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ଫିର୍ ଥରେ ଦେଖା ହେମା ନେକ୍ସଟ ଭିଡିଓ ଥି। तब तक के लिए ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା।